ହ୍ୟାଲୋ, ହାଏ, ଜୁହାର, ମୁଇଁ ନୁପୁର ସ୍ୱାଗତ କରୁଛେଁ ଆପଣମାନକୁ ଆପଣମାନକର ଚ୍ୟାନେଲ୍ ନୁପୁର ଲାଇଫଷ୍ଟାଇଲ୍‌କେ। ତ ଆପଣମାନେ ଆଗର ଭିଡ଼ିଓ ଯେନ୍‌ମାନେ ଦେଖିଛନ୍, ଜାନିପାରିଥିବେ କି ଆମେ ଇଟା ବାବାଧାମନୁ ହେଇକରି ଇଟା ରାତିରେ ବସିଛୁଁ, ଟ୍ରେନ୍‌ରେ ବସ୍ଲୁ। ତ ଆମେ ସକାଲୁ ସକାଲୁ ପହଞ୍ଚି ଗଲୁ ତାରାପୀଠକେ। ତ ଆମର୍ ଅଟକିବାରଟା ତାରାପୀଠରେ ଗୁଟେ ଦିନ ଅଟକିବାର ଥିଲା, ଇନୁ ବି ରାତି ବାହାରବାର ଥିଲା। ତ ଦେଖୁନ୍, ରୁମ୍‌କେ ଆସିଯାଇଛୁ ଆମେ। ତ ରୁମ୍‌ର ଟୁର୍‌ଟା ଆପଣମାନଙ୍କୁ ମୁଇଁ ଦେଇ ଦଉଛେଁ। ଦେଖୁନ୍, ଇଟା ରୁମ୍‌କେ ଆସିଯାଇଛୁ, ବହୁତ ସୁନ୍ଦର ରୁମ୍‌ଟେ ଥିଲା। ତ ରୁମ୍‌କେ ଆସିକରି ଆମେ ସାଙ୍ଗେ ସାଙ୍ଗେ ଫ୍ରେଶ୍ ହେଇଗଲୁ। ଆମେ ପହଞ୍ଚିଲୁ, ଆମେ ଇନକେ 8:30 ବଜେ ଆମେ ପହଞ୍ଚିଗଲୁ ତାରାପୀଠ ବାବାଧାମନୁ। ରାତିରେ 11 ବଜେ ଟ୍ରେନ୍ ବସିଥିଲୁ। ତ 11 ବଜେ ଟ୍ରେନ୍ ବସ୍ଲୁ ଆଉ ସକାଲର ଆମେ 7:30, 8 ବଜେ ତକ୍ ଆମେ ପହଞ୍ଚିଗଲୁ। ଆଉ ପହଞ୍ଚି ଗଲା ପରେ ଆମକୁ ରୁମ୍ ଖୁଜୁନ୍ ଖୁଜୁନ୍ ଆମକୁ 9:30 ପ୍ଲସ୍ ହେଇଯାଇଥିଲାନ। ଠିକ୍ ସେ ଟାଇମ୍‌ଟା କହି ନା ପାରବାର୍। ତ ଆମକୁ ସାଙ୍ଗେ ସାଙ୍ଗେ ବାହାରି ଯିବାର ଥିଲା ମନ୍ଦିର, ଯେହେତୁ ସେଦିନ ମଙ୍ଗଳବାର ଥିଲା, ତ ବହୁତ ଭିଡ଼ ଥିଲେ ସେନୁ। ତ ଆମେ ସାଙ୍ଗେ ସାଙ୍ଗେ ଗାଧି ପାଧି କରି ବାହାରି ଗଲୁ ମା ତାରାନୀକେ। ତ ମୁଇଁ ଗାଧେଇ ଦେଲି ଆଉ ଚାହା ଟିକେ ପିଇଦେଲି, ଜଷ୍ଟ ଫ୍ରେଶ୍ ଅପ୍ ଲାଗି, କେତେବେଲେ ହେବା କେତେବେଲେ ନାଇଁ। ତ ଇ କାଣା କଲେ, ଫ୍ରୁଟ୍ସ ଟିକେ ଆନି ଆସ୍ଲେ, ଛୁଆମାନେ ଭୁକେ ହେଇଯିବେ, ଦର୍ଶନଟା ବହୁତ ଲେଟ୍ ହେସି ଇନୁ ବେଲେ। ଇନୁ ନର୍ମାଲ୍ ଦିନେ ବି ବହୁତ ଭିଡ଼ ଥିସନ୍, ଆଉ ଯେତେ ଆପଣ ପଇସା ଦେଇକରି ବି ଦର୍ଶନ କଲେ ବି ଲେଟ୍ ହିଁ ହେବା। ତ ବଲିକରି କହେଲେ ବେଲେ ଆମେ କାଣା କଲୁ, ଫ୍ରୁଟ୍ସ ସଲାଡ୍ ଟିକେ ଆନିକରି ଖାଇଦେଲୁ ଟିକେ ଟିକେ। ତ ଦେଖୁନ୍, ଇଟା ଆମେ ମନ୍ଦିରକେ ପହଞ୍ଚି ଗଲୁନ। ଆଉ ମନ୍ଦିର ପହଞ୍ଚି ଗଲୁ, ଦେଖଲୁ ବେଲକେ ବହୁତଟେ ଭିଡ଼, ପୁରା 2 ଦିନ ଲାଗବା ଦର୍ଶନ କରବାର୍‌କେ ଖାଲି। ତ ଆମେ କାଣା କଲୁ, ଯେନୁ ପୂଜା ସାମାନ ଘିନଲୁ, ସେନୁ ଜଣେ କହେଲେ ଜଣେ ଜଣେକେ 500-500 ଟଙ୍କା ଦିଅ, ଆଉ ଆମେ ଅଧା ଘଣ୍ଟା ଭିତରେ ଦର୍ଶନ କରେଇଦେମୁ ବେଲେ। ତ ଆମର୍ ଫେର୍ ଟ୍ରେନ୍ ଥିଲା, ଆଉ ଇନୁ ତ ବୁଲବାର୍ ଜାଗା କିଛି ବି ହେନ୍ତା ନାଇଁ ଥାଇ। ବେଲେ ଟ୍ରେନ୍ ଥିଲା ଫେର୍ ହେନ୍ତା ରାତି, ତ ଇନୁ ଦେଖୁନ୍ 2 ବଜିଗଲାନ, 2 ବଜିଗଲାନ, ଦର୍ଶନ ନାଇଁ ହେଇପାରବା। ତ ଆମେ କାଣା କଲୁ, ଲାଷ୍ଟକେ ବହୁତ ଟ୍ରାଏ କଲା ପରେ ବି ଆମେ ଯେତେବେଲେ ଦର୍ଶନ କରି ନାଇଁ ପାରଲୁ, ତ 500-500 ଟଙ୍କା ବାଧ୍ୟ ହେଇକରି ଦୁହି ଲୋକଟା ଦେଲୁ, ଆଉ ଛୁଆମାନଙ୍କଟା ନାଇଁ ଲାଗଲା। ଆଉ ତାର୍ ପରେ ମା ତାରାଙ୍କର ଦର୍ଶନ ମିଲଲା। ତ ଆପଣମାନେ ବି ମୋର୍ ସାଙ୍ଗେ ମା ତାରାଙ୍କୁ ଦର୍ଶନ କରିଦଉନ୍, ଆଉ ଆପଣମାନଙ୍କର ଯାହା ବି ମନସ୍କାମନା ଅଛି ଭଗବାନଙ୍କୁ ଜଣେଇ ଦଉନ୍ ଆଉ ମାଗି ଦଉନ୍। ମୁଇଁ ବି ଆପଣମାନଙ୍କର ଲାଗି ମାକେ ପ୍ରାର୍ଥନା କରି ଦଉଛେଁ, ଆପଣଙ୍କର ଯାଣା ବି ମନୋକାମନା ଅଛେ, ଯାଣା ବି ଇଚ୍ଛା ଅଛେ, ସବୁ ପୂରା କରୁ ମା ତାରା। ତ ତାର୍ ପରେ ମା ତାରାଙ୍କ ଦର୍ଶନ ହେଇଗଲା ଆମକୁ, ଅଧା ଘଣ୍ଟା ଭିତରେ ଆମର୍ ଦର୍ଶନଟା ହେଇଗଲା। ତ ଆମେ କାଣା କଲୁ, ଟିକେ ବାକି ମାର୍କେଟ ବୁଲିଦେଲୁ, ମାର୍କେଟ ଟିକେ ବାକି ବୁଲିଦେଲୁ। ସେ ଆଖେ ପାଖେ ଯେନ୍ ଯେନ୍ ଜାଗା ଥିଲା, ସେନୁ ଆଖେ ପାଖେ ବି ଯେନ୍ ଯେନ୍ ଜାଗା ଥିଲା, ସେ ଜାଗା ମାନେ ବି ଟିକେ ଟିକେ ଆମେ ବୁଲିଦେଲୁ। ତ ସେନୁ କାଣା ହେଲା କି, ପୂଜା ତାର୍ ମାନେ ସେ ଭିତରେ ପୂଜା କରି ନାଇଁ ଦଉଥାଇ। ତ ଇମାନେ ମତେ ବେଲେ କି ଯା ହେନୁ ପୂଜା କରିଦେବୁ ଯା ବେଲେ। ତ ମୁଇଁ ସାନ୍ ଛୁଆକେ ଧରିକିରି ଆସୁଥିଲି ଯେତେବେଲେ ପୂଜା କରବାର୍ ଲାଗି, ତ ଗୁଟେ ଇନସିଡେଣ୍ଟ ହେଲା। ତ ମୁଇଁ ଆପଣମାନଙ୍କୁ ଆଗକେ କହେମି ସେଟା କାଣା ହେଲା ଯେ, ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ତ ଦେଖୁନ୍, ଆମେ ଏଇଟା ଖାଇବାର୍ ଲାଗି ପଲେଇ ଆସିଥିଲୁ। ଦେଖୁନ୍, ଖାନାଟା କେତେ ଟେଷ୍ଟି ଦିଶୁଛେ, ଲେକିନ୍ ଖାଇଲୁ ବେଲେ ନାଇକେଁ ପୁରା ସବୁ ସିଠା ସିଠା ଥିଲା, ହେତ୍କି ଭଲ୍ ନାଇଁ ଲାଗୁଥାଇ। ଫିର୍ ବି ଚଲେଇଦେନୁ, କାଁ କର୍ମା, ବାହାରକେ ଆଇଲେ ତ ସବୁ ଜିନିଷ୍କେ ମ୍ୟାନେଜ୍ କରବାର୍ ପଡ଼୍ସି। ଆମକୁ ଟିକେ ଖାନାର ପ୍ରୋବ୍ଲେମ୍ ବେଶୀ ହେସି, ଯେହେତୁ ଆମେ ଟିକେ ଚଟପଟା ଖାନା ବାଲା, ଆଉ ତେଲ୍ ମସଲା ନାଇଁ ହେଲେ ବି ଚଲସି, ଲେକିନ୍ ଆମେ ଟିକେ ଖଟା, ଟିକେ ରାଗ୍ ଖାଇଲା ବାଲା। ତ ସେନୁ ପୁରା ସାଦା ସିମ୍ପଲ୍ ଥିଲା। ତ ଏଇଟା ମୁଇଁ ଦେଖଉଛେଁ ଆପଣମାନଙ୍କୁ, ଆମ ରୁମ୍‌ର ବାହାରେ ଗୁଟେ ବଡ଼ ବଡ଼ ସାନ୍ତରା, ସାନ୍ତରା ତ ନାଇଁ, ଫଲ୍‌ର ଗଛ୍ ଥିଲା। ଇଟା ଦେଖୁନ୍, ଇଟା ହଉଛେ ଆମର୍ ମିଥୁନ ଚକ୍ରବର୍ତ୍ତୀର ଗୁଟେ ହୋଟେଲ୍ ଏ, ଯେନ୍ଟା କି ତାରାପୀଠରେ ଅଛେ। ଆଉ ଆମେ ବହୁତଟେ ଇନକ୍ୱାରି କରି ସାରଲୁ, ଆଉ ତାର୍‌ପରେ କି ଜାନଲି ମୁଇଁ, ଇଟା ନୁହେଁ ସେ, କି ଇଟା ଏ ଯେ ଜାନି ନା ପାରଲି, ଇଟା ଏ। ସେ ଆଗରଟା ଯେନ୍ କହୁଥିଲି ସେଟା ନୁହେଁ ସେ, ଇଟା ଏ, ଇଟା ହିଁ ଏ ମିଥୁନ ଚକ୍ରବର୍ତ୍ତୀର ଘର୍। ତ ଇଟା ଦେଖୁନ୍, ଆମେ ରାତି ତିନିନୁ ରାତି ଆମେ ଷ୍ଟେ ନାଇଁ କରି, ଆମେ ଟ୍ରେନ୍‌ରେ ହିଁ ରହିଛୁ। ତ ଇଟା ଆମେ ବାହାରି ଗଲୁ ଆମେ ଷ୍ଟେସନ୍‌କେ, ତାରାପୀଠ ଷ୍ଟେସନ୍‌କେ। ଇଟା ଟାଇମ୍ ହେଇଯାଇଥିଲାନ, 8 ବାଜି ଯାଇଥିଲାନ। ତ ଆମେ ସମସ୍ତେ ଏନ୍ତା ହିଁ ଥିଲୁ, ତାର୍ ମାନେ ରାତିରେ ବାହାରି ଯାଉଥିଲୁ, ଟ୍ରେନ୍‌ରେ ଶୋଉଥିଲୁ ଆଉ ସକାଲୁ ଆମେ ବୁଲୁଥିଲୁ। ତିନିଟା ରାତି ତ ଏନ୍ତି ଗଲା। ତାର୍‌ପରେ ଆମେ ନେକ୍ସଟ ଟ୍ରିପ୍ କେନ୍‌କେ ଯାଇସୁଁ ଯେ ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଇତାର୍ ପରେ ବହୁତ ସୁନ୍ଦର ଭିଡ଼ିଓ ଆସ୍ବା, ସବୁଥିରୁ ବେଷ୍ଟ ଭିଡ଼ିଓ ଆସ୍ବା, ଯେନ୍ଟା ଆମର୍ ପୁରା ଏନ୍ଜୟିଂ, ତାର୍ ମାନେ ଏନ୍ଜୟ କଲା ଭିଡ଼ିଓ ମାନେ ଆମର୍ ଆସ୍ବା। ଆପଣମାନେ ବି ବହୁତ ଏନ୍ଜୟ କରବେ ବୋଲି ମୋର୍ ଆଶା। ଯେନ୍ ମାନେ ନୂଆ ଆଇଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ମୋର୍ ଚ୍ୟାନେଲ୍‌କେ ଟିକେ ଗ୍ରୋ କରବାକେ ହେଲ୍ପ କରୁନ୍। ଆପଣମାନଙ୍କର ସପୋର୍ଟ ମତେ ବହୁତ ଟି ଦରକାର। ତ ଦେଖୁନ୍, ଆଉ ଟିକେ ଚେଷ୍ଟା କରୁନ୍ ଭିଡ଼ିଓକେ ଫୁଲ୍ ୱାଚ୍ କରବାର୍ ଲାଗି। ଆଉ ତ ଦେଖୁନ୍, ଏଇଟା ଷ୍ଟେସନ୍ ଏ, ଷ୍ଟେସନ୍ ମାନେ ବି କେତେ ସୁନ୍ଦର ସୁନ୍ଦର କରି ସଜେଇ ଦେଇଛନ୍। ତ ଦେଖୁନ୍, ଏଇଟା ହଉଛି ଆମର୍ ତାରାପୀଠ ଷ୍ଟେସନ୍। ବହୁତ ସୁନ୍ଦର ଥିଲା, ମତେ ତ ବହୁତ ଭଲ ଲାଗଲା, ତ ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ଟିକେ ବି। ତ ସେ ଦିନ କେନ୍ତା ହେଲା କି ଛୁଆ ସାଙ୍ଗେ ଦୁହି ଲୋକ ଆସୁଥିନୁ, ତ ତାର ବାପା ମତେ ପୂଜା କରବାର୍ ଲାଗି ଡାକଲେ। ତ ପୂଜା ମୁଇଁ କରୁଛେଁ, ଛୁଆ ମୋର୍ ସାଙ୍ଗେ ଥିଲା। ତ ମୁଇଁ ମାଚିସ୍ ଜାଲଲା ବେଲକେ ଛୁଆ ମୋର୍ ହାତଟା ଛାଡ଼ି ଦେଇକିରି ଟିକେ ପଛକେ ପଲେଇଗଲା, ଭିଡ଼ି ଭିଡ଼ାକି ହେଇକିରି ପଛକେ ପଲେଇଗଲା। ତ ଆମେ ନାଇଁ ପାଇଲୁ ଛୁଆକେ ବନେ, ପୁରା ଅଧା ଘଣ୍ଟା ତକ୍ ଖୋଜା ଖୋଜି କଲୁ, ନାଇଁ ପାଇଲୁ ବୋଇଲେ ଦୁହି ଲୋକ ପୁରା ବହୁତ ଟେନସନ୍ରେ ଆସି ଯାଇଥିଲୁ ନ। ସୋନୁକେ ଗୁଟେ ଜାଗାନୁ ବସେଇ ଦେଇଥିଲୁ। ଆଉ ଆମେ ଦୁହି ଲୋକ ଖୁଜ୍ନୁ, ଦେଖଲୁ ବେଲେ ଛୁଆ ବସିକରି ଗୁଟେ ଜାଗାନୁ କାନ୍ଦୁଥିଲା। ତ ମତେ ବହୁତଟେ କନ୍ଦା ଲାଗଲା ମୋର୍ ଛୁଆକେ ଦେଖିକରି, ସତେ ବିଲିଭ୍ କରୁନ୍।